ମାକଡ଼ଚୁଆଁରୁ ଆସିଛୁଁ, ଆଉ ରାମଲୀଳାର 70 ବର୍ଷ ହେଲା ଏଇ ବର୍ଷ, ସେଥିର୍ଲାଗି ସମସ୍ତେ ଆସିଛୁଁ, ତୀର୍ଥଯାତ୍ରା କରୁଛୁଁ। ଏବେ ଯାଉଛୁଁ ଶନି ସିଙ୍ଗନାପୁର। ଆର୍ ଆପଣମାନଙ୍କୁ ଆମର ନାଟରେ ଯେନ୍ ଅଭିନୟ କରସନ୍, ସେମାନଙ୍କୁ ସମସ୍ତଙ୍କୁ ଟିକେ ଟିକେ ସମ୍ୟକ ପରିଚୟ ପ୍ରଦାନ କରମୁ। ଆପଣ ଟିକେ ଶୁନୁନ୍, ତାଙ୍କର ଅଭିନୟ ବାବଦରେ ସେମାନେ କମ୍ ବେଶୀରେ ସବୁ ଟିକେ ଟିକେ କହିବେ। ବର୍ତ୍ତମାନ ଆମେ ଯିମା, ଏଇଟା ଆମର ଖର ଦୂଷଣ ଆଜ୍ଞା ଅଛନ୍। ଜୟ ସୀତାରାମ ଆଜ୍ଞା। ଜୟ ସୀତାରାମ। ଆଉ ପୁରା ଖର ଦୂଷଣର ପୁରା ଗେଟଅପ୍ ତ ଆଜି ଅଲଗା ହେଇଯାଇଛେ, ପୁରା ଚେଞ୍ଜ ହେଇଯାଇଛେ ଆଜି ଧୋତି ଢିଲାରେ। ଖର ଦୂଷଣର ଯେତେବେଲେ ଆପଣ ଅଭିନୟ କରୁଛନ୍ ଯେ ଆପଣ ରାମ ତ ଆମର ଆପଣଙ୍କର ଗାଁର ଏକା ବାହାରୁଛନ୍, ବାକି ଟାଇମ୍ରେ ବି ତାଙ୍କର ସାଙ୍ଗେ ଏନ୍ତା ଟେଟ୍ ଟାଟ୍ ହେସି କି କାଣା? ନାଇଁ, ହେନ୍ତା ମିଶିକିରି ବାହାରସୁଁ। ମିଶିକିରି ବାହାରସନ୍ ନାଇଁ, ମିଶିକିରି ରହେସନ୍ କି ରାମ ସାଙ୍ଗେ? ମିଶିକିରି ରହେସନ୍ ଯେ ବାହାରସୁଁ। ଆଉ ଅଭିନୟ ଟାଇମ୍ରେ ପୁରା ଝଗଡ଼ା ବି, ତାର୍ ମାନେ ଯୁଦ୍ଧ ବି ହେସି ନାଇଁ କେଁ? ଆଚ୍ଛା, ଆପଣ ଖର ଦୂଷଣ ଯେତେବେଲେ ଆପଣଙ୍କର ଷ୍ଟେଜ୍କେ ବାହାରିସନ୍, ପହଲା ଯେନ୍ ଗୀତ୍ ଗାଏସନ୍, ସେଟା ଟିକେ ଆପଣ ଗାଇକିରି ଶୁଣାବେ। ଏଟା ଶୁଣାମା ଗୀତ୍ ଯେ। ଯେ ଆଜ୍ଞା, ଇନେ ତ ଜଙ୍ଗଲ ଭଲିଆ ଜାଗା ହେଇଛେ, ନାଟ ଭଲିଆ ଅଛେ। ଟିକେ ତୁଲି ଆଡ଼େ ଯଦି ଟିକେ ନାଟ ଭଲିଆ ଟିକେ ଆକ୍ସନ୍ ହେଲେ ଭଲ୍ ଲାଗତା ଆଜ୍ଞା, ଟିକେ ଲୋକ୍ ବି ଦେଖତେ। ହଏ, ଆସୁନ୍ ଟିକେ, ଆସୁନ୍। ଟିକେ ହେଇଯିବ ଆଜ୍ଞା। ଇନ ଆଜ୍ଞା, ଇନ କରିଦେ। ହଁ, ଇନ ଚାଲୁନ୍। ହଁ। କଣ ହେଲା ଭଗ୍ନୀ? କହ। ଜଟାଧାରୀ ଏଇ ସବୁ କାଣ୍ଡ କରିଛି। ସେ ମୂର୍ଖ ଜଟାଧାରୀ ତୋତେ ଦେଇଅଛି ଏଡ଼େ ଦଣ୍ଡ, ତାକୁ କ୍ଷମା କେବେ ବି ଦେବି ନାହିଁ ଭଉଣୀ। ଦେଖିଣ ଚକିତ ଖର ଦୂଷଣ ଯେ ହୋଇ, ଦୂଷଣ ଯେ ହୋଇ। ଏମନ୍ତ ପୁଛିଳା ଗୋ ସୂର୍ପଣଖା ଦେଇ, ସୂର୍ପଣଖା ଦେଇ। ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର। ଯାହା ହଉ, ଅଭିନୟ କରିକିରି ଆମର ଦର୍ଶକମାନଙ୍କୁ ଦେଖାଲେ। ଠିକ୍ ଅଛି ଆଜ୍ଞା। ବର୍ତ୍ତମାନ ଆମେ ଯିମା ମାରିଚ ଆଜ୍ଞା ପାଖକେ। ସୀତାରାମ ଆଜ୍ଞା, ସୀତାରାମ। ବାହାରଲା ବେଲେ କେନ୍ତା ଆକ୍ସନ୍ ବାହାରସନ୍ ଆଜ୍ଞା? କେନ୍ତା ବାହାରସନ୍ ଟିକେ ଚାଲିକିରି ଦେଖୁନ୍ ତ। ଦେଖୁନ୍ ତ। ଯେତେବେଲେ ହଁ, ହେଲା ଆଜ୍ଞା। ହଁ। ଠିକ୍, ଧନ୍ୟବାଦ, ଧନ୍ୟବାଦ। ହଁ, ଗୀତ ଟିକେ କହୁନ୍, ଗୀତ ଟିକେ ଗାଉନ୍। ମାରିଚ ବହିଲା ମାମୁଁ, କି ଦେବି ତୁମକୁ। ଦେଖାଗଲା ହେ ଦେଖାଗଲା, ସେ ଶ୍ରୀରାମ ବନେ ବାସ କଲା। ଠିକ୍ ଅଛି। ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର, ଧନ୍ୟବାଦ। ଦାଢ଼ି ମିଛା ଲଗାଲେ ଭଲ ଲାଗୁଛି। ଦେଖୁନ୍, ଇଟା ଆମର ଟୋଟାଲ ଟିମ୍ ଇଟା, ସମସ୍ତେ ଟୋଟାଲ ଟିମ୍ ଇଟା, ସମସ୍ତେ ଧୁତି ଢିଲାରେ। ଶନିଶ୍ଚର ମହାରାଜ କି ଜୟ! ଜୟ ଶ୍ରୀରାମ।